ହ୍ୟାଲୋ, ସମସ୍ତଙ୍କୁ ମୋର ଜୁହାର। ମୁଇଁ ଆଶୁତୋଷ ମହାପାତ୍ର ଆପଣମାନଙ୍କୁ ସବକୁ ସ୍ୱାଗତ କରୁଛେଁ କୋଶଲ ଷ୍ଟଡି ସେଣ୍ଟର ବଲାଙ୍ଗୀରକେ। କୋଶଲ ଷ୍ଟଡି ସେଣ୍ଟର ବଲାଙ୍ଗୀରର କରେଣ୍ଟ ଆଫେୟାର ବାଲା initiative, first in our region, Kosli ଭାଷାରେ ଆମେ କରେଣ୍ଟ ଆଫେୟାର ପଢ଼ବାର୍ ଲାଗି ଯାଉଛୁଁ। ଆଉ ଆମର ନିଜର ଭାଷାରେ current affair, we hope so କି ଅଧିକା ଦିନ ତକ୍, ଅଧିକା ଟାଇମ ତକ୍ ଆପଣମାନେ ଆପଣମାନଙ୍କର ଦିମାଗରେ ରିଟେନ୍ କରିପାରବେ, ଯଦି ଗୁଟେ ଥର ଭିଡିଓ ଦେଖୁଛନ୍ ବୋଇଲେ। ମାତୃଭାଷା ଯାହା ହେଲେ ବି ମାତୃଭାଷା ଏ। ମାତୃଭାଷା ମାତୃଭୂମିରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନୀ ରହିବେ କାହିଁ? 24 ଡିସେମ୍ବର ବୁଧବାର ଦିନର କରେଣ୍ଟ ଆଫେୟାର ଦେଖୁଁ। Question number 1. What is likely to be happen if RBI buys bonds through OMO ବୋଲି ପଚରିଛେ। ବଣ୍ଡସ୍ ବୋଇଲେ mainly RBI G-Sec or government security। G-Sec ବୋଇଲେ କାଣା? ଗଭର୍ନମେଣ୍ଟ ସିକ୍ୟୁରିଟି ପରଚେଜ କରସି। ଇ ଜିନିଷଟା କାଣା ଏ ବୁଝବାର ଅଛେ। ଇକୋନୋମି ଯଦି ଭଲସେ ଆମେ ପଢିଛୁଁ କିମ୍ବା ଆମକୁ ସୋର ଅଛେ, ତ ଆମେ ଆରାମ ସେ ଜାନି ପାରମା ଯେ OMO କାଣା ଏ, ବଣ୍ଡସ୍ କାଣା ଏ, ଗଭର୍ନମେଣ୍ଟ ସିକ୍ୟୁରିଟି କାଣା ଏ। ଯଦି ନାଇଁ ପଢି, ଇ ଭିଡିଓରେ ଆମେ ଯେତ୍କି ଡେଟା ଦେଇ ପାରମା, ଆମେ ଦେଇ ପାରମା। ଗଭର୍ନମେଣ୍ଟ ସିକ୍ୟୁରିଟି ବେଲେ ହଉଛେ ଯେ ସେଣ୍ଟ୍ରାଲ ଗଭର୍ନମେଣ୍ଟକେ ଅର୍ ଷ୍ଟେଟ ଗଭର୍ନମେଣ୍ଟକେ ଅର୍ ଲୋକାଲ ଗଭର୍ନମେଣ୍ଟକେ, ମେନଲି G-Sec ଯେନ୍ଟା ତ related to central government only A. State government, local government, state government bonds, local government ବାଲା ମ୍ୟୁନିସିପାଲିଟି ବଣ୍ଡସ୍, ଏଟା ମାନେ ସବୁ ଇସ୍ୟୁ କରସନ୍। ବଟ୍ ସେଣ୍ଟ୍ରାଲ ଗଭର୍ନମେଣ୍ଟର ବୋରୋଇଙ୍ଗର କଥା ଆମେ ଦେଖମା। ସେଣ୍ଟ୍ରାଲ ଗଭର୍ନମେଣ୍ଟକେ କିଛି କାମ କରବାର ଲାଗି ମନେକର ପଇସା ଦରକାର। ସେଣ୍ଟ୍ରାଲ ଗଭର୍ନମେଣ୍ଟ ଯଦି ପଇସା ଦରକାର ପଡବା ବେଲେ ଗଭର୍ନମେଣ୍ଟ ତ ବ୍ୟାଙ୍କ ନୋଟ ଛାପି ନି ପାରେ। ତ ବ୍ୟାଙ୍କ ନୋଟ ଛାପସି କିଏ? RBI, Reserve Bank of India. Reserve Bank of India bank note ଛାପବା ଆଉ ଗଭର୍ନମେଣ୍ଟକେ ଗଭର୍ନମେଣ୍ଟ ସିକ୍ୟୁରିଟିର ବଦଲାରେ ଗଭର୍ନମେଣ୍ଟ ସିକ୍ୟୁରିଟି ଘିନବା। କାହାରନୁ? ଗଭର୍ନମେଣ୍ଟ। RBI ସେ ଗଭର୍ନମେଣ୍ଟ ସିକ୍ୟୁରିଟିକେ ରଖିକରି କିଛି ନି କରେ। RBI ସେ ଗଭର୍ନମେଣ୍ଟ ସିକ୍ୟୁରିଟିକେ ଫିର ଥରେ ମାର୍କେଟକେ ବିକି ଦେସି through its channel, banking channel, ମାର୍କେଟକେ ସେଲ୍ କରିଦେବା। ଯଦି RBI government security ମାର୍କେଟକେ ସେଲ୍ କରୁଛେ ବେଲେ କିଛି ପଇସାର ବଦଲାରେ ସେଲ୍ କରବା। ଯେନ୍ ନୂଆ ବ୍ୟାଙ୍କ ନୋଟ ଛାପିଥିବା, ସେ ନୂଆ ବ୍ୟାଙ୍କ ନୋଟ ବଦଲାରେ ସେତ୍କି ଆମାଉଣ୍ଟର ପୁରୁଣା ବ୍ୟାଙ୍କ ନୋଟ RBI ପାଖକେ ପଲେଇ ଆଏଲା। ତ ମାର୍କେଟରେ କାଣା ହେବା? ପଇସା ଯେତେ ଥିଲା ହେତେ ଏକା ରହେବା ଫର the time being. ବହୁତ କମ ସର୍ଟେନ ପିରିୟଡ ଅଫ ଟାଇମର ଲାଗି ତଲ ଉପର ହେଇପାରେ, ହେଟା ମାର୍କେଟରେ ବେଶୀ ଫରକ ନାଇଁ ପକେ। ଯଦି ମାର୍କେଟରେ ପଇସାର ସପ୍ଲାଏ ବଢିଗଲା ବେଲେ ଇନଫ୍ଲେସନ ହେବା, ମାର୍କେଟରେ ପଇସାର ସପ୍ଲାଏ କମିଗଲା ବେଲେ ଡିଫ୍ଲେସନ ହେବା। ମାର୍କେଟରେ ପଇସାର ସପ୍ଲାଏ କମିଗଲା ବେଲେ ଡିଫ୍ଲେସନ ହେବା। ଏଇଟା ଇକୋନୋମିର ନିୟମ ହେ, ଠିକ ହେ। ଇ ଇନଫ୍ଲେସନ ଡିଫ୍ଲେସନକେ କଣ୍ଟ୍ରୋଲ କରବାର ଲୋକ ସେଣ୍ଟ୍ରାଲ ଗଭର୍ନମେଣ୍ଟ ନାଇଁ ସେ, ସେ ଲୋକଟା ହଉଛେ RBI। ତ RBI ଯଦି ବାୟ କଲା, ମିନ୍ସ ପରଚେଜ କଲା, ଘିନଲା ବଣ୍ଡସ୍, ବଣ୍ଡସ୍ ବେଲେ ଗଭର୍ନମେଣ୍ଟ ସିକ୍ୟୁରିଟି, ଥ୍ରୁ OMO। OMO ର ମିନିଂ ହଉଛେ ଇହାଦେ ଖାତାରେ ଲେଖିକରି ରଖୁଁ, open market operation, open market operation। RBI ର ପାଖେ ଦୁଇଟା ଟୁଲ ଅଛେ, ଆମେ ଇକୋନୋମିରେ ପଢିଥିମା, ଗୁଟେ କ୍ୱାଲିଟେଟିଭ ଟୁଲ, ଗୁଟେ କ୍ୱାଣ୍ଟିଟେଟିଭ ଟୁଲ। କ୍ୱାଣ୍ଟିଟେଟିଭ ଟୁଲ ୟୁଜ କରି କରି ସେ କ୍ୱାଣ୍ଟିଟି, ମନି ସପ୍ଲାଏର କ୍ୱାଣ୍ଟିଟିକେ କଣ୍ଟ୍ରୋଲ କରସି। କ୍ୱାଲିଟେଟିଭ ଟୁଲ ୟୁଜ କରି କରି ସେ ମନି ସପ୍ଲାଏର କ୍ୱାଲିଟିକେ କଣ୍ଟ୍ରୋଲ କରସି, କେନ୍ ସେକ୍ଟରକେ କେତେ ଯିବାର କଥା। ଏଇଟା ହଉଛେ ଓଭରଅଲ ମନି ସପ୍ଲାଏର କ୍ୱାଣ୍ଟିଟି। ଇ ଯେନ୍ OMO ଲେଖା ହେଇଛେ, ଓପନ ମାର୍କେଟ ଅପରେସନ, ଇ ଡାଇରେକ୍ଟଲି କ୍ୱାଣ୍ଟିଟି, ମନି ସପ୍ଲାଏ ଯଦି ଇନଫ୍ଲେସନ ହଉଛେ ବେଲେ ଘିନବା, ଡିଫ୍ଲେସନ ହଉଛେ ବେଲେ ବିକବା, ଏନ୍ତା ଟାଇପର କନସେପ୍ଟରେ ଚାଲସି, ଠିକ ହେ। ଏବେ ଦେଖୁଁ କ୍ୱେଶ୍ଚନକେ ଏତ୍କି ନଲେଜରୁ ସଲଭ ହଉଛେ କି ନାଇଁ। ଯଦି ତାର ନୁ ଅଧିକା ନଲେଜ ଦରକାର ତ ରେକମେଣ୍ଡେଡ ଏଟା ହେ କି ଇକୋନୋମି କ୍ଲାସରେ ଏକା ଆସିକରି ବସୁନ୍, ଆମେ ଭଲସେ ବୁଝେଇ ଦେମୁ ଇ ଜିନିଷଟା। RBI OMO ରେ ବାୟ କଲା ଅର୍ ଘିନଲା, ମିନ୍ସ RBI ପଇସା ଦେଲା ମାର୍କେଟକେ ଆଉ ବଣ୍ଡ ଘିନଲା। ତ ପଇସା ଯଦି ଦେଲା ମାର୍କେଟକେ ବେଲେ increase money supply in the market ହେବା। ଅପସନ ଏ ରାଇଟ ଆନ୍ସର ହେ, ବହୁତ ଇଜି, ଠିକ ହେ। ନ୍ୟୁଜ କାଣା ଆଇଛେ କି 2.9 ଲାଖ କରୋଡ଼ ଟଙ୍କାର, 2.9 ଲାଖ କରୋଡ଼ ଟଙ୍କାର RBI fund inject କରବା। ଇଞ୍ଜେକ୍ଟ କରବା ମିନ୍ସ ବଣ୍ଡ ଯେନ୍ଟା ଆଗରୁ ବିକି ଦେଇଥିଲା ମାର୍କେଟରେ, ସେ ଫିର ଥରେ ଘିନି ବସବା। ସେଲ୍ କରିଦେଇଥିଲା ମାର୍କେଟରେ, ସେ ଫିର ଥରେ ଘିନି ବସବା। ହେଥିରୁ OMO ଯେନ୍ ଅପରେସନ ଅଛେ, ସେଥିରେ 2 ଲାଖ କରୋଡ଼, ସେଥିରେ 2 ଲାଖ କରୋଡ଼ କରବାର ଅଛେ। ସେଥିରେ 2 ଲାଖ କରୋଡ଼ କରବାର ଅଛେ। RBI OMO use କରି କରି ସେ ବଣ୍ଡ ଘିନି ପାରସି ଅର୍ G-Sec ଘିନି ପାରସି ଅର୍ ବିକି ବି ପାରସି, ଠିକ ହେ। ଏତ୍କି। Question number 2. Recently, cyclone Ditwah hits which of the following country? ଆମେ ଅପରେସନ ସାଗର ବନ୍ଧୁ ଚଲାଲା। ଅପରେସନ ସାଗର ବନ୍ଧୁଟା କାଣା ଥିଲା କି ଆଇଏନଏସ୍ ସିନ୍ଧୁଘୋଷ କେ ପଠାଲା। ତ ଯେନ୍ ଅପରେସନ ସାଗର ବନ୍ଧୁ ଚଲାଲା, ସେ ଅପରେସନ ସାଗର ବନ୍ଧୁରେ ଶ୍ରୀଲଙ୍କା କେ ହେଲ୍ପ କରବାର ଲାଗି ଏଟା ଚଲା ହେଇଥିଲା। ଆଉ ଇଣ୍ଡିଆନ ନେଭିର ସିପ୍ ଯାଇଥିଲା। ଟୋଟାଲ 450 ମିଲିୟନ ଡଲାରର ରିଲିଫ ଆମେ ଶ୍ରୀଲଙ୍କା କେ ଦେଲା to strengthen India Sri Lanka relation. ତ ସାଇକ୍ଲୋନ ଦିତବା ହିଟ୍ କରିଥିଲା ଶ୍ରୀଲଙ୍କା କେ, ବହୁତ ଡିଭାଷ୍ଟେଟିଂ ଇଫେକ୍ଟ ଥିଲା, ହେଥିଲାଗି ଇଣ୍ଡିଆ ଶ୍ରୀଲଙ୍କା କେ ହେଲ୍ପ କରୁଛେ। ଠିକ୍ ହେ। Then question number 3, which year INS Sindhughosh commissioned to Indian Navy as leading submarine? INS Sindhughosh ଟା ରିସେଣ୍ଟଲି 2025 ଡିସେମ୍ବରରେ ଡିକମିଶନଡ ହେଇଗଲା। ଡିକମିଶନଡ ବଏଲେ ହଉଛେ ଯେ ଗୁଟେ ଇଣ୍ଡିଆନ ନେଭିର ସିପଟେ ଅଛେ, ସେ ସିପ୍ ତାର କାର୍ଯ୍ୟକାଳ ପୁରଲା ପରେ ସେଟାକେ ଡିକମିଶନ କରା ହେଇଯାସି ଅର ନେଇକରି ରଖି ଦିଆ ହେସି କେନୁ ଗୁଟେ। ତ 4 ଡିକେଡ ମିନ୍ସ 40 ଇୟର୍ସ ର ସର୍ଭିସ ପରେ ସିନ୍ଧୁଘୋଷ କେ ଡିକମିଶନ କରା ହେଇଛେ ବୋଲି ନ୍ୟୁଜ ରେ ଥିଲା। ତ ଡାଇରେକ୍ଟଲି ଆନ୍ସର ଇନୁ ବାହାରୁଛେ, ଇନୁ ଯଦି 40 ଇୟର ମାଇନସ କରିଦେମା ତ 1985, 1985 ରେ ଆଇଏନଏସ୍ ସିନ୍ଧୁଘୋଷ ଇଣ୍ଡିଆନ ନେଭି କେ ସୌପା ହେଇଥିଲା। ଠିକ୍ ହେ। Question number 4, which of the following date National Consumer Day observed? National Consumer Day ବୋଲି ଆମେ କେନ୍ ଡେଟ୍ କେ ଅବଜର୍ଭ କରସୁଁ ବୋଲି ପଚରା ହଉଛେ। ନ୍ୟାସନାଲ କନଜ୍ୟୁମର ଡେ କେ ଆମେ 24th December କେ ଅବଜର୍ଭ କରସୁଁ। ଯେନ୍ କନଜ୍ୟୁମର ପ୍ରୋଟେକ୍ସନ ଆକ୍ଟ ଆଇଥିଲା, ସେ ଆକ୍ଟ ହିଁ 24th December 1986 ରେ ଆଇଥିଲା। ଆଉ 2019 ରେ ତାକେ ଚେଞ୍ଜ କରାହେଇଥିଲା ଆଉ 2019 ରେ ତାକେ ଆମେଣ୍ଡ କରାହେଇଥିଲା। ସେ ଯେନ୍ ଆମେଣ୍ଡମେଣ୍ଟ ପରେ ଆମେ 24th December କେ ଅବଜର୍ଭ କରସୁଁ ଆମେ ନ୍ୟାସନାଲ କନଜ୍ୟୁମର ଡେ ର ହିସାବେ, ନ୍ୟାସନାଲ କନଜ୍ୟୁମର ଡେ ର ହିସାବେ। Question number 5, which year the Panchayats Extension to Scheduled Areas Act, or ଇଟାକେ ଫେମସଲି ପେସା ଆକ୍ଟ ବୋଲି କୁହାହେସି, Panchayat Extension to Scheduled Area Act came into force? ଇ ଯେନ୍ କେନ୍ ଇୟର ରେ ଆସିଥିଲା ବୋଲି ପଚରଉଛେ। ପେସା ଆକ୍ଟ ସବୁବେଲେ ସୋର ରଖୁଁ, 1996 ରେ ଆଇଥିଲା। ସିଡ୍ୟୁଲ ଏରିଆ କେ ପଞ୍ଚାୟତି ରାଜ ସିଷ୍ଟମ ର ଏକ୍ସଟେନସନ କେ ଏଷ୍ଟାବ୍ଲିଶ କରବାର ଲାଗି ଇଏ କରାହେଇଥିଲା। ଆଉ ଆଜିର ଡେଟ୍ ଯେନ୍ 24th December ଏକା, ସେ 24th December 1996 ରେ ହିଁ ପେସା ଆକ୍ଟ ଟା କେମ୍ ଇନଟୁ ଫୋର୍ସ ଅର ଆସିଥିଲା। Means 1996 is the right answer. ଠିକ୍ ହେ। Question number 6, who of the following won 40 Under 40 Law Award 2025? ଇଣ୍ଡିଆର ସବକରନୁ ପ୍ରେଷ୍ଟିଜିୟସ ଆୱାର୍ଡ ଯେନ୍ଟା କି ଆଡଭୋକେଟ ମାନକୁ ଦିଆ ହେସି, ହେଟା ହଉଛେ 40 ଅଣ୍ଡର 40 ଲ ଆୱାର୍ଡ। ସେ ଯେନ୍ 40 ଅଣ୍ଡର 40 ଲ ଆୱାର୍ଡ ଅଛେ, ସେଟା ଶୁଭମ ଅବସ୍ତି କେନ ଅଛନ୍? ଏ ଅପସନ A ରେ ବସିଛନ୍ ଶୁଭମ ଅବସ୍ତି, ଆଡଭୋକେଟ ଶୁଭମ ଅବସ୍ତି କେ ମିଲିଛେ, ସୁପ୍ରିମ କୋର୍ଟର ଲୟର। ସେ ପ୍ରଫେସନାଲ ଏକ୍ସପେରିଏନ୍ସ ଆଉ ହ୍ୟୁମାନିଟେରିଆନ ଭ୍ୟାଲ୍ୟୁର ଲାଗି ନ୍ୟୁ ଦିଲ୍ଲୀରେ ଇ ଆୱାର୍ଡଟା ତାଙ୍କୁ ଦିଆହେଲା। 6 ନମ୍ବର ଆୱାର୍ଡ ଏଇଟା, ସିକ୍ସଥ ଇୟରରେ ଆମେ 40 ଅଣ୍ଡର 40 ଲ ଆୱାର୍ଡ ଦେଇଛୁ। ଠିକ୍ ହେ। Question number 7, the Bureau of Port Security, ନୂଆ ଜିନିଷଟେ ଏଇଟା ଷ୍ଟାର୍ଟ କରିଛେ ଇଣ୍ଡିଆନ ଗଭର୍ନମେଣ୍ଟ, ପୋର୍ଟ ସିକ୍ୟୁରିଟି କେ ଏନହାନ୍ସ କରବାର ଲାଗି। Is a which body recently constituted to provide ports safety ବୋଲି ପଚରୁଛେ। ଯେନ୍ ମର୍ଚାଣ୍ଟ ଶିପିଂ ଆକ୍ଟ ନୂଆଟା ଆସଲା, କେବେ ହେଲା? ଏଇଟା ବହୁତ ଇମ୍ପୋର୍ଟାଣ୍ଟ ହେବା। ମର୍ଚାଣ୍ଟ ଶିପିଂ ଆକ୍ଟ 2025 ଧରି କରି ଆଏଲା ଗଭର୍ନମେଣ୍ଟ ଇ ପାର୍ଲିଆମେଣ୍ଟର ସେସନରେ, ୱିଣ୍ଟର ସେସନରେ। ସେନ ହିଁ ଲେଖା ହେଇଛେ କି ବ୍ୟୁରୋ ଅଫ ପୋର୍ଟ ସିକ୍ୟୁରିଟି ଗୁଟେ statutory body established under Merchant Shipping Act 2025, ଆମର ପୋର୍ଟ ସିକ୍ୟୁରିଟି କେ, ପୋର୍ଟ ସେଫ୍ଟି କେ, ଭେସେଲ ମାନଙ୍କର ଫେସିଲିଟି କେ, ସବୁ କେ ପ୍ରମୋଟ କରବା। ତ ଏଇଟା ଗୁଟେ ଷ୍ଟାଚ୍ୟୁଟୋରି ବଡି ଏ। କାଏଥିର ଲାଗି? ଏଇଟା ଗୁଟେ statute of the Parliament। Merchant Shipping Act କାଣା? ଗୁଟେ ନିୟମ promulgated by Parliament, ତ ସେଟା କରାହେଇଛେ। Then question number 8, which of the following field the Rashtriya Vigyan Puraskar is not given ବୋଲି ପଚରେଇଛେ। Not କେ ଧ୍ୟାନ ଦେଇକରି ଦେଖୁଁ, ଇ ଫିଲ୍ଡ ଭିତରୁ କେନ୍ ଫିଲ୍ଡ ରେ ରାଷ୍ଟ୍ରୀୟ ବିଜ୍ଞାନ ପୁରସ୍କାର ଦିଆ ନାଇଁ ହୁଏ? ସ୍ପେସ ସାଇନ୍ସ ରେ ୟେସ୍ ଦିଆ ହେସି ବବା, ଏଗ୍ରିକଲଚରାଲ ସାଇନ୍ସେସ ରେ ୟେସ୍ ଦିଆ ହେସି, ଏନଭାਇରନମେଣ୍ଟାଲ ସାଇନ୍ସ ରେ ଦିଆ ହେସି। ମେନଲି ଲେଖା ହେଇଥିସି କି ରାଷ୍ଟ୍ରୀୟ ବିଜ୍ଞାନ ପୁରସ୍କାର ସାଇନ୍ସ, ଟେକ୍ନୋଲୋଜି ଆଉ ଇନୋଭେସନ, ENCE, science, technology ଟେକ୍ନୋଲୋଜି ଆଣ୍ଡ ଇନୋଭେସନ କେ ଦେଇକରି ଦିଆ ହେସି। ତ ସାଇନ୍ସ, ଟେକ୍ନୋଲୋଜି, ଇନୋଭେସନ ଭିତରେ ସୋସିଆଲ ସାଇନ୍ସ ଗୁଟେ ଏନ୍ତା ଜିନିଷ ହେ ଯେନ୍ଥିରେ ନାଇଁ ଦିଆ ହୁଏ। Means option D, social science is the correct answer. ରାଷ୍ଟ୍ରୀୟ ବିଜ୍ଞାନ ପୁରସ୍କାର ସୋସିଆଲ ସାଇନ୍ସ ରେ ନାଇଁ ଦିଆ ହୁଏ। ଠିକ୍ ହେ। Question number 9, who of the following won the Vigyan Ratna Award at ରାଷ୍ଟ୍ରୀୟ ବିଜ୍ଞାନ ପୁରସ୍କାର 2025? ବିଜ୍ଞାନ ରତ୍ନ ଇ ବର୍ଷ 2025 ରେ ଟୋଟାଲ ଯେନ୍ ଆୱାର୍ଡି ଥିଲେ, 24ଟା ଆୱାର୍ଡି ଥିଲେ। ସେ 24ଟା ଆୱାର୍ଡିରୁ ଗୁଟେ ଆୱାର୍ଡି କିଏ ଆନ୍? ସେ ହଉଛନ୍ ବିଜ୍ଞାନ ରତ୍ନ, ଜଣେକେ ନ ଦିଆ ହେଇଛେ। ଆଉ ସେ ବିଜ୍ଞାନ ରତ୍ନ ଯିଏ ଥିଲେ, ସେ ହଉଛନ୍ ପ୍ରଫେସର ଜୟନ୍ତ ବିଷ୍ଣୁ ନାର୍ଲିକ। ବିଜ୍ଞାନ ରତ୍ନ ଆୱାର୍ଡ କିଏ ପାଇଛନ୍? ପ୍ରଫେସର ଜୟନ୍ତ ବିଷ୍ଣୁ ନାର୍ଲିକର। ଜୟନ୍ତ ବିଷ୍ଣୁ ନାର୍ଲିକର। ଆଉ ସେ ଯେନ୍ ପ୍ରଫେସର ନାର୍ଲିକର ଥିଲେ, ସେ ହୋଏଲେ ନାର୍ଲିକର ମଡେଲ ର ଡେଭଲପମେଣ୍ଟ କରବାର ଲୋକ ହେ। ଏଟା ହଉଛେ alternative to Einstein's theory of relativity, alternative to Einstein's theory of relativity. ଆଉ ସେଥିର୍ ଲାଗି ବୋଲିକରି ନାର୍ଲିକର ଆଜ୍ଞାଙ୍କୁ ପୋଷ୍ଟହୁମସଲି ବିଜ୍ଞାନ ରତ୍ନ ଆୱାର୍ଡ ମିଲଲା। ପୋଷ୍ଟହୁମସଲି ବେଲେ ସେ ଅଲରେଡି ଖରାପ ହେଇଗଲେନ। ଠିକ୍ ହେ। ତ ଗୁଟେ ବିଜ୍ଞାନ ରତ୍ନ, ଗୁଟେ ବିଜ୍ଞାନ ରତ୍ନର ସାଙ୍ଗେ ଆମେ ଟୋଟାଲ ଛଅଟା, ସାତଟା କି ଆଠଟା, ଏକ, ଦୁଇ, ଆଠଟା ବିଜ୍ଞାନ ଶ୍ରୀ ସେକେଣ୍ଡ ଆୱାର୍ଡ, ଯେନ୍ଟା ସେକେଣ୍ଡ ଇମ୍ପୋର୍ଟାଣ୍ଟ ଆୱାର୍ଡ, ଆଠଟା ବିଜ୍ଞାନ ଶ୍ରୀ, ତାପରେ ଯେନ୍ଟା ବିଜ୍ଞାନ ୟୁବା, ଆଠ, ଏକ, ନଅ ହେଇଗଲା। ତ 24ରୁ ଯଦି ନଅ ମାଇନସ କର୍ମା, ତ ନମ୍ବର ଟିକେ ଟିକେ ସୋର ରଖି ଦେଇଥିବାଟା ବେଟର ହେବା ଆମର ପାଖେ। ଏଇଟା ହଉଛେ 14 ବେଲେ ହଉଛେ ତିନ୍, ଆଉ ଏକ, ଏକ, 13ଟା ଆୱାର୍ଡ। 13ରୁ ଗୁଟେ ବିଜ୍ଞାନ ଟିମ୍, ମିନ୍ସ 12ଟା ଟୋଟାଲ ଆମକୁ ମିଲିଗଲା ବିଜ୍ଞାନ ୟୁବା। ବିଜ୍ଞାନ ୟୁବା ଗୁଟେ ହେଇଗଲା, ବିଜ୍ଞାନ ଟିମ୍ ଗୁଟେ ହେଇଗଲା, ବିଜ୍ଞାନ ଟିମ୍। ଠିକ୍ ହେ। ବିଜ୍ଞାନ ରତ୍ନ ଗୁଟେ, ବିଜ୍ଞାନ ଶ୍ରୀ ଆଠଟା, ବିଜ୍ଞାନ ୟୁବା 12ଟା, ବିଜ୍ଞାନ ଟିମ୍ ଗୁଟେ। ମୁଇଁ ଏନ୍ତା କରି କରି ସୋର ରଖିଛେ, ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ଏନ୍ତା ମାଇନସ କରି କରି, ଗୁଟେ ବିଜ୍ଞାନ ରତ୍ନ କଟିଗଲା, ଆଠଟା ବିଜ୍ଞାନ ଶ୍ରୀ ଯଦି ସୋର ଅଛେ ବୋଇଲେ ଏଇ ଦୁଇଟା ବି ସୋର ରହିବା, କାଏଁ ଯେ ନମ୍ବର ମାନେ ସହଜେ ଦିମାଗରେ ନାଇଁ ବସି ପାରେ। ତ ନମ୍ବର ଯଦି ପଚରେଇ ଦଉଛେ ଏକ୍ସାମିନର, ତ ଆମେ ଲେଖମା। ଏଇଟା ହଉଛେ ଅପସନ, ଯେନ୍ ବିଜ୍ଞାନ ରତ୍ନ ଗୁଟେ ନ ଅଛନ୍, ତାଙ୍କର କଥା ଆମେ କହେଲା, ହୋଏଲେ ନାର୍ଲିକର ମଡେଲ, ଯେନ୍ଟା କି alternative to Einstein's theory of relativity। ଏଟା ଖାତାରେ ଲେଖି କରି ରଖୁଁ, ଏନ୍ତା ବି କ୍ୱେଶ୍ଚନ ପଚରେଇ ଦେବାର ଚାନ୍ସ ଅଛେ, ବିଜ୍ଞାନ ରତ୍ନ ଆୱାର୍ଡ ରୁ କ୍ୱେଶ୍ଚନ ଆଇସି। ତ ଜେ ଭି ନାର୍ଲିକର, option A is the correct answer. ଠିକ୍ ଅଛେ। ଦେନ୍ ଆଜିର ଲାଷ୍ଟ କ୍ୱେଶ୍ଚନ, 10 ନମ୍ବର। ଇ ଯେନ୍ ବିଜ୍ଞାନ ପୁରସ୍କାର ଅଛେ, ସେ ବିଜ୍ଞାନ ପୁରସ୍କାରର ପୁରା କମ୍ପ୍ଲିଟ ଲିଷ୍ଟ ଗୁଗଲ ରେ ତ ଆଭେଲେବଲ ଅଛେ ଏକା। ଆମେ ବି ଭିଡିଓ ଅପଲୋଡ କଲା ପରେ କମେଣ୍ଟ ରେ ହେଟାକେ ଆଟାଚ କରିକରି ଆମେ ଦେଇ ଦେଇଥିମୁ, ସେନୁ ଯାଇକରି ଏକ୍ସଟ୍ରାକ୍ଟ କରିପାରବେ। ନାହେଲେ ଆମର ଟେଲିଗ୍ରାମ କିମ୍ବା ହ୍ୱାଟ୍ସଆପ ର ଯେନ୍ ଗ୍ରୁପ ଅଛେ, ଯେନ୍ଥିରେ କରେଣ୍ଟ ଆଫେୟାର ର PDF post କରାହେସି, ସେଥିରେ ବି PDF ହେଇଯିବା ରାଷ୍ଟ୍ରୀୟ ବିଜ୍ଞାନ ପୁରସ୍କାର ଟୋଟାଲ। Which ବିଜ୍ଞାନ ଟିମ୍, କାଏଁ ଯେ ଗୁଟେ ଆଉ ଗୁଟେ ବିଜ୍ଞାନ ଟିମ୍ ଗୁଟେ ଆଉ ବିଜ୍ଞାନ ରତ୍ନ ଗୁଟେ ଥିଲା, ମଝିରେ ସିନା ଆଠଟା ଆଉ 13ଟା ଥିଲା। ତ ବିଜ୍ଞାନ ରତ୍ନ ଆଉ ବିଜ୍ଞାନ ଟିମ୍ ଯେନ୍ଟା, ଗୁଟେ ବିଜ୍ଞାନ ଟିମ୍ କିଏ ପାଇଛେ? Is agricultural sciences ରେ ଏରୋମା ମିଶନ, ଏଗ୍ରିକଲଚରାଲ ସାଇନ୍ସେସ ରେ ଏରୋମା ମିଶନ, CSIR ର ଗୁଟେ ଲାବୋରେଟୋରୀ, ତାକେ ବିଜ୍ଞାନ ଟିମ୍ ଦିଆ ହେଇଛେ, ଏରୋମା ମିଶନ ରେ ଯେନ୍ ଟିମ୍ କାମ କରୁଥିଲେ। ଠିକ୍ ଅଛେ। ତ ଏତ୍କିରେ ଆଜିର କରେଣ୍ଟ ଆଫେୟାର ର ସମାପ୍ତି କରୁଁ। ଫିର୍ ଥରେ 25ରେ ତ ଆମେ ଛୁଟି ଦେମା, 26ରେ କରେଣ୍ଟ ଆଫେୟାର ଆମେ ଧରି କରି ଆମେ ଆପଣମାନଙ୍କର ନିକେ। ବହୁତ ବହୁତ ଧନ୍ୟବାଦ।